ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ନୂଆଦିଲ୍ଲୀନୁ ଦେଶର ମୁଖ୍ୟ ଶାସନ ସଚିବମାନଙ୍କର 4 ନମ୍ବର ଜାତୀୟ ସମ୍ମିଳନୀ ହେବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତାଥି ଆଏଜ୍ ଆର୍ ଆଏବାକାଏଲ୍ ହେବାର୍କେ ଥିବାର ଇ ସମ୍ମିଳନୀଥି ରାଜ୍ୟମାନଙ୍କର ମୁଖ୍ୟ ଶାସନ ସଚିବ ଆର୍ କେନ୍ଦ୍ରଶାସିତ ଅଞ୍ଚଲର ବରିଷ୍ଠ ପଦାଧିକାରୀ ଆର୍ ବିଶେଷଜ୍ଞମାନେ ଯୋଗ ଦେବେ। ଇ ସମ୍ମିଳନୀଥି ଉଦ୍ୟୋଗ ବିକାଶ, ଦକ୍ଷତା ବୃଦ୍ଧି ଆର୍ ନିଯୁକ୍ତି ସୁଯୋଗ ସୃଷ୍ଟି କରବାର ଉପରେ ବିଶେଷ ଧ୍ୟାନ ଦିଆଯିବା। ରାଜ୍ୟର କୋରାପୁଟ, ବଲାଙ୍ଗୀର, ପୁରୀ, ବାଲେଶ୍ୱର, ଯାଜପୁର, ଅନୁଗୁଳ ଆର୍ ମୟୂରଭଞ୍ଜନୁ ନର୍ସିଂ କଲେଜ ଖୁଲବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଇ ସବୁ ନର୍ସିଂ କଲେଜର ଶିଳାନ୍ୟାସ କରବେ। ଫି କଲେଜ ଲାଗି 10 କୋଟି କରି ମୋଟ 70 କୋଟି ଟଙ୍କାର ବଜେଟଥି ବ୍ୟବସ୍ଥା କରାଯାଇଛି। ଇ ସବୁ କଲେଜମାନକେ ଫି ବଛର 60 ଜଣ ଲେଖା ଛାତ୍ରଛାତ୍ରୀ ନାଁ ଲେଖାବାର ସୁଯୋଗ ପାଏବେ। ଆଉ ଇ ସବୁ କଲେଜନୁ ଫି ବଛର 420 ଜଣ ଛାତ୍ରଛାତ୍ରୀ ପାସ୍ କରବେ। ନାରୀ ଶକ୍ତି ହେଉଛେ ଶକ୍ତି, ନମ୍ରତା ଆର୍ ଆଶାର ପ୍ରତୀକ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଗଲାକାଲି ନୂଆଦିଲ୍ଲୀଠାନେ ୟୁଜିସିର ଗୁଟେ କର୍ମଶାଳାକେ ଉଦ୍ଘାଟନ କରିକରି କହିଛନ୍। ମହିଳା ନେତୃତ୍ୱ 2047 ତକ୍ ଭାରତକେ ବିକଶିତ କରବାର୍ ଲାଗି ଏକାଡେମିକ୍ ଉତ୍କର୍ଷତା ବିଷୟ ଉପରେ ହେଇଥିବାର ଇ କାର୍ଯ୍ୟକ୍ରମଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଶ୍ରୀ ପ୍ରଧାନ କହିଥିଲେ ଯେ ଭାରତର ସଭ୍ୟତାଥି ମହିଳାମାନକୁ ସମ୍ମାନ ଦେବାର ଆଉ ସେମାନଙ୍କର ସାଙ୍ଗେ ଭଲ୍ ବ୍ୟବହାର କରୁଥିବାର ମୂଲ୍ୟବୋଧ ରହିଛେ। ପୂର୍ବୋଦୟ ଯୋଜନା ଉପରେ ଆଏଜଠାନୁ 2 ଦିନିଆ ଆନ୍ତର୍ଜାତୀୟ ସମ୍ମିଳନୀ ମୂଲ ହେବା। ଭାରତର ସାମୁଦ୍ରିକ ଐତିହ୍ୟର ପୁନରୁଦ୍ଧାର, ଦୃଷ୍ଟିକୋଣ, ସମ୍ଭାବନା ଆର୍ ପୂର୍ବାନୁମାନ ବିଷୟ ନେଇକରି ସମ୍ମିଳନୀର ଇ 2 ନମ୍ବର ସଂସ୍କରଣ ଅନୁଷ୍ଠିତ ହେବା ବୋଲି ଜଣାପଡ଼ିଛେ। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେବେ। କାର୍ଯ୍ୟକ୍ରମଥି କେନ୍ଦ୍ର ବୈଦେଶିକ ବ୍ୟାପାର ସଚିବ ଜୟଦୀପ ମଜୁମଦାର, ରାଜ୍ୟ ଉନ୍ନୟନ କମିଶନର ଅନୁ ଗର୍ଗ, ଅତିରିକ୍ତ ମୁଖ୍ୟ ଶାସନ ସଚିବ ନିକୁଞ୍ଜ ବିହାରୀ ଧଳଙ୍କର ବାଗିର ସିଆନ ସୁଜନମାନେ ଭାଗ ନେବାର କାର୍ଯ୍ୟକ୍ରମ ରହିଛେ। ଆଏଜ୍ ଶକ୍ତି ସଂରକ୍ଷଣ ଦିବସ। ଶକ୍ତି ସଂରକ୍ଷଣ ଆର୍ ତାର୍ ବ୍ୟବହାର ବାବଦେ ସଚେତନତା ସୃଷ୍ଟି କରବାରଟା ଆଜିର୍ ଦିନ ପାଲନର ମୂଲ ଉଦ୍ଦେଶ୍ୟ ଆଏ। ବିଜଲିର ଠିକ୍ ବ୍ୟବହାର ଆର୍ ପରିଚାଳନା ଶକ୍ତି ସଂରକ୍ଷଣ ସହେତେ ପରିବେଶକେ ସୁରକ୍ଷିତ କରସି। ଶକ୍ତିକେ ବଞ୍ଚାବାର ଲାଗି ସରକାରୀ ଆର୍ ବେସରକାରୀ ସ୍ତରଥି ବହୁତ ଚେଷ୍ଟା ଚାଲିଛେ ଆର୍ ସୌରଶକ୍ତିକେ ଗୁରୁତ୍ୱ ଦିଆଯାଉଛେ। ଲୋକମାନଙ୍କର ଭିତରେ ବିଜଲି ବଞ୍ଚାବାର ଲାଗି ସଚେତନ ସୃଷ୍ଟି କରାଯାଉଛେ। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ତପସ୍ୱିନୀ ହଲ୍‌ଠାନେ ଜିଲ୍ଲା ସ୍ତରୀୟ ଯୁବ ଉତ୍ସବ ଗଲାକାଲି ଅନୁଷ୍ଠିତ ହେଇଥିଲା। ଏଥି ଜିଲ୍ଲାର ଭିନ୍ ଭିନ୍ ଜାଗାନୁ 175 ଜଣ ପ୍ରତିଯୋଗୀ ଲୋକଗୀତ ଆର୍ ନୃତ୍ୟ, କବିତା ଲିଖନ ବାଗିର ଭିନ୍ ଭିନ୍ ପ୍ରତିଯୋଗିତାଥି ଭାଗ ନେଇଥିଲେ। ଉତ୍ସବକେ ଜିଲ୍ଲାପାଳ ସିଦ୍ଧେଶ୍ୱର ବଲିରାମ ବୋନ୍ଦର ଉଦ୍ଘାଟନ କରିଥିଲେ। କୁଚିଣ୍ଡା ଏନ୍ଏସି ଦଲ ଦଳଗତ ଲୋକସଙ୍ଗୀତ ଆଉ ଦଳଗତ ଲୋକନୃତ୍ୟଥି ପହଲା ଠାନ ହାସଲ କରିଥିଲେ। ପିଏମ୍ କିଷାନ ଯୋଜନାର ସ୍ୱତନ୍ତ୍ର ଅବଧିକେ ଆଏବା 31 ତାରିଖ ତକ୍ ବଢ଼ାଯାଇଛେ। ଗାଁ ଆଉ ସହରର ଛୋଟ, ନାମମାତ୍ର, ମଧ୍ୟମ ଆଉ ବଡ଼ ଚାଷୀ ଇ ପ୍ରକ୍ରିୟାଥି ସାମିଲ ହେଇପାରବେ। ପିଏମ୍ କିଷାନ ଯୋଜନାର ଲାଗି ନିଜର ବ୍ୟାଙ୍କ ଆକାଉଣ୍ଟ ସହେତେ ଏନ୍ପିସିଆଇ ଅଧୀନର ଆଧାରଥି ସଂଯୋଗ କରବାର ଆଉ ଜମି ଜମା ବାବଦର ତଥ୍ୟ କୃଷକ ଓଡ଼ିଶା ପୋର୍ଟାଲଥି ଅପଡେଟ୍ କରବାର ସହେତେ ପିଏମ୍ କିଷାନ ପୋର୍ଟାଲଥି ନିଜର ଇ-କେୱାଇସି ପୂରା କରବାର ଲାଗି କୃଷି ଆଉ କୃଷକ ସଶକ୍ତିକରଣ ବିଭାଗ ତରଫୁ କୁହାଯାଇଛି। ସ୍ମାର୍ଟ ଇଣ୍ଡିଆ ହାକାଥନର 7 ନମ୍ବର ସଂସ୍କରଣର ଫାଇନାଲ ଶେଷ ହେଇଛେ। କାର୍ଯ୍ୟକ୍ରମର ନୋଡାଲ ଏଜେନ୍ସି ଆଇଆଇଟି ଭୁବନେଶ୍ୱର ତରଫୁ ଇ ହାକାଥନ ଆୟୋଜନ କରାଯାଇଥିଲା। ଉଦ୍ଯାପନୀ ସମାରୋହନୁ ଶ୍ରେଷ୍ଠ ପ୍ରଦର୍ଶନକାରୀ ଟିମ୍‌ମାନକୁ 1 ଲାଖ ଟଙ୍କା ଲେଖାଏଁ ନଗଦ ଟଙ୍କା ପୁରସ୍କାର ଦିଆଯାଇଥିଲା। 26ଟା ଟିମ୍‌ଥି 180 ଜଣ ଛାତ୍ରଛାତ୍ରୀ ଇ ହାକାଥନଥି ସାମିଲ ହେଇଥିଲେ। ହୀରାକୁଦ ବନ୍ୟପ୍ରାଣୀ ଡିଭିଜନର ଡେବ୍ରିଗଡ଼ ଅଭୟାରଣ୍ୟନୁ ଜଙ୍ଗଲ ବିଭାଗ ତରଫୁ ପରିବେଶ ସୁରକ୍ଷା ଆଉ ପ୍ରକୃତି ସଂରକ୍ଷଣ ଦିଗେ ଲୁକ୍କର ଭିତରେ ଅନୁକୂଲ ମନୋଭାବ ସୃଷ୍ଟି ଲାଗି ସ୍ୱତନ୍ତ୍ର ଅଭିଯାନ ମୂଲ ହେଇଛେ। ମାସେ ତକ୍ ଚାଲବାର୍କେ ଥିବାର ଇ ଅଭିଯାନଥି ରାଜ୍ୟ ଆଉ ରାଜ୍ୟ ବାହାରର 70 ଜଣ ଅଭିଯାତ୍ରୀ ସାମିଲ ହେଇଛନ୍। ଇମାନେ ଅଭୟାରଣ୍ୟର ସବୁନୁ ବଡ଼ ଗିରିଶୃଙ୍ଗନୁ ପହୁଞ୍ଚିବାର ସହେତେ ହୀରାକୁଦର କେଟେଲ ଦ୍ୱୀପ ଭିଲ୍ ପରିଭ୍ରମଣ କରବେ। ଝାରସୁଗୁଡ଼ା ଜିଲ୍ଲା ଖଣିଜ ପାଣ୍ଠି ସମ୍ମିଳନୀ କକ୍ଷଠାନେ ପୁଲିସ ଆଉ ମାଜିଷ୍ଟ୍ରେଟ ସମନ୍ୱୟ ବୈଠକ ଗଲାକାଲି ହେଇଯାଇଛେ। ଇନ ଜିଲ୍ଲାର ଥାନାମାନଙ୍କର ମାମଲା ବାବଦେ ସମୀକ୍ଷା କରାଯାଇଥିଲା। ମହିଳା ଆଉ ଛୁଆମାନଙ୍କର ବିରୋଧନୁ ହେଉଥିବାର କେନ୍ସି ଭିଲ୍ ଅପରାଧ ଠିକ୍‌ଠାକ୍ ତର୍ଜମା କରିକରି ଦରକାରୀ ପଦକ୍ଷେପ ନେବାର ଉପରେ ବୈଠକଥି ଜୋର ଦିଆଯାଇଥିଲା। ବୈଠକନୁ ଜିଲ୍ଲାପାଳ ଆବୋଲି ସୁନୀଲ ନରୱଣେ ଆର୍ ଏସ୍ପି ସ୍ମିତ ପି ପରମାର ଭିନ୍ ଭିନ୍ ବିଷୟଥି ଆଲୋଚନା କରିଥିଲେ। ରାଇଜେ ଶୀତର ପ୍ରକୋପ ଜାରି ରହିଛେ। ଗଲାକାଲି ରାଉରକେଲାନ ସବୁଠାନୁ କମ୍ 8.4 ଡିଗ୍ରୀ ସେଲସିୟସ୍ ତାତି ରେକର୍ଡ କରାଯାଇଥିଲା। 26ଟା ସହରେ ତାତି 15 ଡିଗ୍ରୀ ସେଲସିୟସ୍‌ନୁ ତଲେ ରହିଥିଲା। ଆଏବା ସୋମବାର ତକ୍ ତାତି ଆହୁରି କମ୍ବା ବୋଲି ଅନୁମାନ କରାଯାଉଛି। ଖାସ୍ କରି ସୁନ୍ଦରଗଡ଼, ଝାରସୁଗୁଡ଼ା, ବୌଦ୍ଧ, କେନ୍ଦୁଝର, କଳାହାଣ୍ଡି, ବଲାଙ୍ଗୀର ଜିଲ୍ଲାନ ଶୀତ ବଢ଼ବା ବୋଲି ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛି। ଆଏବା କାଲିନୁ ଉତ୍ତର ପଶ୍ଚିମ ଭାରତନୁ ଓଡ଼ିଶାକେ ଥଣ୍ଡା ପବନ ବୋହିବା ବୋଲି ଅନୁମାନ କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବଜିକରି 2 ମିନିଟ୍‌ଥି। ଜୁହାର।